ନମସ୍କାର ଆଜ୍ଞା, ଆପଣଙ୍କର ନାଁ ଆର୍ ଆପଣଙ୍କର ଗାଁ ଟିକେ କହିଦେଉନ୍। ଆମର୍ ଗାଁ ହଉଛେ ମୁରିବାହାଲ ବ୍ଲକ ଘୁସରାମୁଣ୍ଡା। ଆଜ୍ଞା, ଆପଣଙ୍କର ନାଁ କାଣା କହିଦେଉନ୍। ମୋର୍ ନାଁ ହଉଛେ କ୍ଷୀରସିନ୍ଧୁ ମହାନନ୍ଦ। ମୁଇଁ ଆସୁଥିଲି ରାସ୍ତାରେ, ଆମ ଟିଟଲାଗଡ଼ର ଯେନ୍ ଗଣେଶ ମନ୍ଦିର ଅଛେ, ସେ ସାମ୍ନାରେ ଗୁଟେ ମ୍ୟାଡ଼ାମଟେ ଅଟକାଲେ ମତେ, ଆର୍ ଆଜ୍ଞାକୁ ଟିକେ ତା ଜାଗାରେ ପହଞ୍ଚିବେ, ସେ ଜାଗାରେ ପହଞ୍ଚେଇ ଦିଅ ବୋଇଲେ। ତ ମୁଇଁ ତ ସେ ଜାଗା ତ ନାଇଁ ଜାନି, ଆର୍ ଆଜ୍ଞାକେ ବି ଗୁଟେ ଅସୁବିଧାଟେ ଅଛେ, ଭଗବାନ ଦେଇଛନ୍ ସେମାନଙ୍କୁ, କାଣା କର୍ମା, ତ ଆଜ୍ଞା ବି ଦେଖି ନି ପାରବାର୍। ଆରୁ ତ ସେମାନଙ୍କୁ ଇଟା ଧରିକରି ଆସ୍ନି। ତ ପଚରାଲି, ଆଜ୍ଞା କେନ୍ ଜାଗାରେ ରହେସନ୍ କହୁନ୍ ଯେ ମୁଇଁ ସେ ଜାଗାକେ ପହଞ୍ଚେଇ ଦେମି ବୋଇଲେ। ତ ଆଜ୍ଞା ବର୍ତ୍ତମାନ ରହୁଛନ୍, ଇଟା କେନ୍ ଜାଗା ରହୁଛନ୍ ଆଜ୍ଞା ଇଟା ଆପଣ? ଏଟା ଆମେ ଅଛୁଁ ବୈଷ୍ଣବୀ ମନ୍ଦିର ପାଖ। ହଁ। ଆମେ ତାର୍ ଗଲି ନ ଏକା ଭିତରେ ଟିକେ ରହୁଛୁଁ ଏଟା। ଆମର ଇ ବଲାଙ୍ଗୀର ରୋଡ ବୈଷ୍ଣବୀ ମନ୍ଦିର ପାଖେ ଗଲି ଆଡ଼େ ସାଇଡ୍ରେ ଗୁଟେ ଜାଗାଟେ ଭଡ଼ା ନେଇଛନ୍ ଆର୍ ଭଡ଼ାରେ ଆଜ୍ଞା ରହୁଛନ୍। ଆଜ୍ଞା, ଆପଣ କାମ କାଣା କାଣା କରସନ୍ ଟିକେ କହିଦଉନ୍। ଇହାଦେ ଯେନ୍ଟା କାମ ଯେ ଆଜ୍ଞା। ଆମେ ଭଜନ ସନ୍ଧ୍ୟା କାର୍ଯ୍ୟକ୍ରମଟା ଆମେ ପ୍ରଚାର କରୁଛୁଁ ଇହାଦେ। ବୋଲେ ସବୁ ଜାଗା ନ, ସହର ଜାଗା ମାନକୁ କରୁଛୁଁ। ଇ ପ୍ରଚାର ହେବାର ଦ୍ୱାରା କାଣା ହଉଛେ, ଆମରଟା ଲୋକ୍ ଜାନୁଛନ୍ ଟିକେ। ହଁ, ହଁ। ତାପରେ ଦୁର୍ଗା ପୂଜା ଅଛେ, କାର୍ତ୍ତିକ ପୂର୍ଣ୍ଣିମା ଅଛେ, ଇ ସବୁ କାମ ମାନକୁ ଆମକୁ ଡକା ହଉଛେ, ଆମେ ଯାଉଛୁଁ, ସେନ ଭଜନ କାର୍ଯ୍ୟକ୍ରମ ମାନେ କରୁଛୁଁ। ସେଟା ପଟେଇକରି ଆମକୁ ଡାକୁଛନ୍, କିଛି ପଇସା ଆମେ କହେଲେ ସେମାନେ ସେତ୍କି ପଟେଇକରି ଆମେ ଯାଉଛୁଁ। ଆଜ୍ଞା। ହଁ, ଗୁଟେ ଦିଦି ଧରି ଆଣିକରି ସେ ଗଣେଶ ମନ୍ଦିର ଜାଗା ନ ମତେ ରଖିଥିଲେ, ସେ ଜାଗାକେ ଆଜ୍ଞା ପହଞ୍ଚିଲେ। ଆଜ୍ଞା ପହଞ୍ଚିଲେ ଆଉ ସେ ଦିଦି ଯେତେବେଲେ କହିଲେ ଟିକେ ନେଇକରି ଛାଡ଼ିଦେବେ ତାଙ୍କର୍ ଜାଗା ନ ବୋଇଲାକେ ଆଜ୍ଞା ନାଇଁ ନାଇଁ ବୋଲି ହଁ କହିଲେ। ତ ତାପରେ ଇନକେ ଆଣିକରି ପହଞ୍ଚେଇ ଦେଲେ, କିନ୍ତୁ ଆଇବାର ରାସ୍ତା ନ ତାକର୍ ଗୁଟେ ଭଲ୍ ଜିନିଷ୍ ଜଣା ପଡ଼ଲା। ତ ମୁଇଁ ତ ପହଲା ଭାବୁଥିଲି, ହଁ, ଆଜ୍ଞା ବଢ଼ିଆ ସହଯୋଗ କରବା ଲୋକ ଏ, ଦୟାବାନ ଲୋକ ଏ, ସମାଜସେବୀରେ ବି ତାକର୍ ରୁଚି ଅଛେ ବୋଲେ ହେନ୍ତା ଭାବୁଥିଲି, ବହୁତ ଭଲ୍ ସହଯୋଗ ମାନେ କରସନ୍ ବୋଲି ମୁଇଁ ଭାବୁଥିଲି। ତା ବାହାରେ ଆର୍ ଗୁଟେ ତାକର୍ ଭଲ୍ ଜିନିଷ୍ ଜଣା ପଡ଼ଲା ଆଇବାର ରାସ୍ତା ନ ଯେ ଆଜ୍ଞା ତାକର୍ ସାପ୍ ଧରାରେ ତାକର୍ ଠିକ୍ ସାଧନା ଅଛେ। ତ ଯାହା ବି ହଉ, ଇ କଥା ଗୁଟେ ଜାନଲାକେ ବହୁତ ଭଲ୍ ଲାଗଲା। ବହୁତ ଜାଗା ନ ଖାସ୍ କରି ଦେଖମା ବୋଲେ ଏନ୍ତା ମାସେ ଏକା ସାପ୍ ମାନେ ଟିକେ ଘରେ ଘରେ ବହୁତ ଢୁକି ଯାଇଥିସନ୍। ବେଶୀ ବାହାରିସନ୍। ବହୁତ ଢୁକି ଯାଉଥିସନ୍, ତ ସେନ ଲୋକ୍ ହଇରାଣ ହେଇଯାଉଥିସନ୍। କେତେ ଜାଗା ନ ମାରି ବି ଦେସନ୍, କେତେ ଜାଗା ନ ଲୋକକେ ଖୁଜିଥିସନ୍ ଯେ ଏନ୍ତା ଲୋକ୍ ଗୁଟେ କେନ ମିଲବା କେଁ ବୋଲି। ଆର୍ ଯେନ୍ ଗାଁ ନ ଥିସନ୍ ସେମାନଙ୍କୁ ଡାକି ଯିବାର ପଡ଼ସି। ତ ଆପଣମାନେ ଜାଣି ରଖୁନ୍, ଆମର୍ ସେ ଆଜ୍ଞା ହଉଛନ୍ କାନୁ ପ୍ରଧାନ, ଆଜ୍ଞା। ଆମର୍ ଇ ଟିଟଲାଗଡ଼ ପାଖ ନାନାଝେର୍ ଗାଁର। ତ ସେ ଯେତେବେଲେ ସାପ୍ ଧରୁଛନ୍ ଜାନଲାକେ ବହୁତ ଭଲ୍ ଲାଗଲା। ତ ଆପଣମାନେ ମଧ୍ୟ ତାଙ୍କୁ ଯୋଗାଯୋଗ କରବେ। ତାଙ୍କୁ ଯୋଗାଯୋଗ କଲେ ସେ ଯାଇକରି ସେ ସାପ୍ ମାନଙ୍କୁ ଧରବାର୍ ସାଙ୍ଗେ ସାଙ୍ଗେ ସମସ୍ତଙ୍କର ମଧ୍ୟ ରକ୍ଷା ହେଇଯିବା ଆର୍ ସାପ୍ ମାନଙ୍କର ମଧ୍ୟ ରକ୍ଷା ହେଇଯିବା। ଜୀବଜନ୍ତୁ ବଚିଯିବେ। ସାପ୍ ଗୁଟେ ମଧ୍ୟ ଜୀବଟେ, ତାର୍ ବି ବଚବାର ଅଧିକାର ଅଛେ। ଆମର୍ ଘରକେ ଗଲେ ଆମେ କାଣା କରୁଛୁଁ, ନିଜେ ରକ୍ଷା ପାଇବାର୍ ଲାଗି ସେମାନଙ୍କର ପ୍ରାଣ ହାନି କରିଦଉଛୁଁ। ତ ଅଛନ୍ ଆମର୍ ଆଜ୍ଞା ମାନେ, ଇ ସାପ୍ ଧରାନେ ଯାହାଙ୍କର ସାଧନା ଅଛେ, ସେମାନଙ୍କୁ ଡାକିକିରି ଆମେ ଯଦି ସେ ସାପ୍ ମାନଙ୍କୁ ବଚେଇ ନେମାର୍, ଆମେ ବି ବଚମା, ଆମର୍ ଭଲ୍ କଥା। ତ ଆଜ୍ଞା ସାଙ୍ଗେ ଯୋଗାଯୋଗ କରବେ, ଆଜ୍ଞାକୁ ଡାକବେ, ଆଖେ ପାଖେ ଯାର୍ ଘରେ ବି ଯଦି ସାପ୍ ଥିବା ବୋଲେ ଭୟ ନାଇଁ କରବେ, ସାଇଡ୍ ହେଇଯିବେ ତାର୍ନୁ, ଆଉ ଆଜ୍ଞାଙ୍କର ସାଙ୍ଗେ କଥା ହେଇଦେବେ। ଆଜ୍ଞା ଆସିକରି ସିଓର ଆପଣଙ୍କର ସମାଧାନ କରିଦେବେ, ଆଉ ଆଜ୍ଞା ବି ସମାଧାନ କରବାର୍ ସାଙ୍ଗେ ସାଙ୍ଗେ ସାପ୍ର ମଧ୍ୟ ଭୟ ଦୂର କରିଦେବେ। ତ ଭବିଷ୍ୟତ ନ ଏନ୍ତା ହେଲେ ଆଜ୍ଞା ସାଙ୍ଗେ ଯୋଗାଯୋଗ କରବେ। ବି କରୁଛନ୍, ରୋଜଗାର ବି କରୁଛନ୍ ଗୁଟେ। ହଁ, ହେନ୍ତା, ହଁ। ନିଜର ଦେଖୁନ୍, ନିଜର ପେଟ୍ ପୁଷବାର୍ ଲାଗି ଗୁଟେ ରାସ୍ତା ତ ଦରକାର, ଗୁଟେ ଜରିଆଟେ ଦରକାର, ଗୁଟେ କାମଟେ ଦରକାର। ହଏ। ତ ସେଥିର୍ଲାଗି ଗୁଟେ ମେହନତଟେ କରୁଛନ୍। ଆରୁ ଏ ଆଜ୍ଞା ଏନ୍ତା ନାଇଁସେ ଯେ ଲୋକେ ଠକ୍ ଭଣ୍ଡ କରିପାରବେ, ସେମାନେ ତ ନାଇଁ କରିପାରନ୍, ତାକର୍ ଦ୍ୱାରା କାମ ମେହନତ କିଛି ନାଇଁ ହେଇପାରେ। ତ ଇଟା ଗୁଟେ ମେହନତଟେ କରୁଛନ୍, ସେମାନଙ୍କୁ ଭଗବାନ ଆଉ ଉନ୍ନତି ଦଉ, ରାସ୍ତା ଦେଖାଉ, ମୋର୍ ଗୁଟେ ଭଗବାନ ପାଖେ ଗୁଟେ କାମନା ଅଛେ। ରହିଲୁ, ନମସ୍କାର। ନମସ୍କାର।